Hello guys, welcome to Kalahandi vlog ନେ ସବକେ ସ୍ୱାଗତ କରୁଛେଁ। ତ ଚାଲ ଆଜି ରାନ୍ଧମା ଆମୁଲ ସାଙ୍ଗେ ଶକୁଆ ଝୋଲ୍। ତ କେନ୍ତା ରାନ୍ଧମା, ଚାଲ ରେସିପି ଦେଖମା। ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, କମେଣ୍ଟ, ସେୟାର, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଗଲା ବଛର୍ ଆମ୍ କାଟି କରି ରଖିଥିଲି ଶୁଖେଇ କରି, ତ ସେଥିର୍ ଲାଗି ମାଛ୍ ସାଙ୍ଗେ ବଢ଼ିଆ ଲାଗ୍ସି ଆମୁଲ୍। ତ ସେଥିର୍ଲାଗି ମୁଇଁ ରାନ୍ଧୁଛେଁ, କାଏଁଜେ ଟମାଟର୍ ତ ଏତେ ଆମିଲ୍ ନାଇଁ ଲାଗେ, କାଏଁଜେ ଆଜିକାଲି ତ ଦେଶୀ ଟମାଟର୍ ନାଇଁ ନେ, ଆରୁ ଘରେ ବି କିଏ ଲଗେଇବାର୍ ନାଇଁ ନେ, ଆଜିକାଲି ସବୁ ଖାଲି ଘିନୁଆ ଖାଉଛନ୍। ତ ସେଥିର୍ଲାଗି ମୁଇଁ ଟମାଟର୍ ବି ଆନି ନାଇଁ ଆଜି ବଜାରେ। ତ ସେଥିର୍ଲାଗି ମାଛ୍ ଘିନିଥିଲି, ସେଥିର୍ଲାଗି କାଏଁ ସାଙ୍ଗେ ରାନ୍ଧବୁ ବୋଇଲି, ଆର୍ ଆମୁଲ୍ ସାଙ୍ଗେ ରାନ୍ଧସି। ମୁଇଁ ଡେଲି ରାନ୍ଧସି, ଖାଲି ଆମୁଲ୍ ସାଙ୍ଗରେ ଏକା ରାନ୍ଧସି। ଆମୁଲ୍ ସାଙ୍ଗେ ରାନ୍ଧବ ବୋଇଲେ ଏତେ ବଢ଼ିଆ ଲାଗ୍ସି, ଏତେ ବଢ଼ିଆ ଲାଗ୍ସି କି କହି ତ ନାଇଁ ପାରେ। ତମେ ରାନ୍ଧିକରି ଖାଇବ, ହେଲା। ତ ଗଲା ବର୍ଷରେ ମୁଇଁ ଆମ୍ କାଟି କରି ରଖିଦିଏ, ଆମ୍ ପାଚଲା ଆମ୍ ନାଇଁ, ସେ କଞ୍ଚା ଆମ୍କେ କାଟି କରି ଶୁଖେଇ କରି ନୁନ୍ ଦେଇକରି ଶୁଖେଇ କରି ରଖିଥିଲି। ଆର୍ ସେଟା ବର୍ଷ ସାରା ସେଟା ରଖି ହେଲେ ବି କିଛି ହେବ ନାଇଁ, କାଏଁଜେ ତମେ ନୁନ୍ ପକେଇଥିବ କି ନାଇଁ, ତ ଯେତେ ବର୍ଷ ରଖିଲେ ବି ସେଟା କିଛି ହେବ ନାଇଁ। ଭଲସେ ଶୁଖେଇଥିବ, ଭଲସେ ନୁନ୍ ଦେଇଥିବ ବୋଇଲେ କିଛି ହେବ ନାଇଁ। ତ ଚାଲ ଦେଖମା। ତ ମୁଇଁ ମାଛ୍କେ ଭାଜି ଦେଇଛେଁ, କାଏଁଜେ ନାଇଁ ଭାଜବ ବୋଇଲେ ତାର୍ ବାସ୍ନା ଟିକେ ବେଶୀ ପଲେଇ ଆଏସି। ତାକେ ଗରମ ପାଣିରେ ଧୁଇ କରି ତାକେ ଭାଜି ଦେସି।